ସମ୍ବଲପୁରୀ ଯୋଜନା ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣମାନକୁ ସ୍ୱାଗତ। ଚାଲୁନ୍ ଆଜି ଦେଖମା ଆମେ ଯେନ୍ଟା କି ଗୁଟେ ଫସଲ ବୀମା ଯୋଜନା ବଲାଙ୍ଗୀରର କିଛି ପରସେଣ୍ଟେଜ୍ ଲିଷ୍ଟ, କିଛି GPର ପରସେଣ୍ଟେଜ୍ ଲିଷ୍ଟ ବାବଦରେ ଜାନମା। ତାପରେ ଦେଖୁନ୍, ନୂଆଖାଇ ଛୁଟି ଯେନ୍ ଲାଗି ଷ୍ଟ୍ରାଇକ୍ ହେଇଥିଲା, ପୁରା ଛୁଟି ଘୋଷଣାରେ ଗଭର୍ନମେଣ୍ଟ କରିଛେ, ତାର୍ ନୋଟିସଟା ଦେଖମା। ଏବଂ ଆପଣମାନେ ଯଦି PM କିଷାନ ଇ-କେୱାଇସି ନି କରବାର୍ ତାହେଲେ ଲାଷ୍ଟ ଡେଟ୍ କେତେ ତାରିଖ, ଜଲ୍ଦି କରିଦଉନ୍। କାଣା ହେବା ତାର୍ ପୁରା ଡିଟେଲ୍, ଆପଣମାନେ କେନ୍ତା କରବେ PM କିଷାନ ଇ-କେୱାଇସି, ପୁରା ଡିଟେଲ୍ ଚାଲୁନ୍ ଦେଖମା। ତାର୍ ଆଗରୁ ଯଦି ଆପଣମାନେ ଆମର୍ ଚ୍ୟାନେଲ୍‌କେ ସବସ୍କ୍ରାଇବ୍ ନି କରି, ସବସ୍କ୍ରାଇବ୍ କରିଦଉନ୍, ଲାଇକ୍ କରୁନ୍, ସେୟାର କରୁନ୍, ଏନ୍ତା ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ପାଖେ ବହୁତ ଜଲ୍ଦି ଆସିପାରବା। ଚାଲୁନ୍ ଦେଖମା, ପ୍ରଧାନମନ୍ତ୍ରୀ ଫସଲ ବୀମା ଯୋଜନା 2021ର ଯେନ୍ କ୍ଲେମ୍ସ ହେଇଛେ ବଲାଙ୍ଗୀରର, ବ୍ଲକ୍ ନେମ୍ ଆଉ GP name, claim କେତେ ପରସେଣ୍ଟ ହେଇଛେ, ଚାଲୁନ୍ ଦେଖମା। ଦେଖୁନ୍, ଏଟା ଗୁଟେ ଯେନ୍ଟା କି ଆଗଲପୁର ବ୍ଲକ୍, ଆଗଲପୁର ବ୍ଲକ୍‌ର ଦେଖୁଥିବେ ଯେନ୍ଟା କି ସାଲେଭଟା GP, 1.57% claim ହେଇଛେ ବା ଇନ୍ସୁରାନ୍ସ ମିଲିଛେ। ବଲାଙ୍ଗୀର ଡିଷ୍ଟ୍ରିକ୍ଟ ଦେଖୁନ୍, ଚନ୍ଦନଭାଟି, ଯେନ୍ଟା କି 20.2% ମିଲିଛେ। ତାପରେ ଦେଖୁନ୍, ବେଲପଡ଼ା, ବେଲପଡ଼ାର ବେହେରାମୁଣ୍ଡା ଯେନ୍ ଅଛେ GP, 13.78% insurance ମିଲିଛେ। ହେନ୍ତା ବେଲପଡ଼ାର, ବେଲପଡ଼ା ବ୍ଲକ୍‌ର ଧୁମାଭଟା, ଧୁମାଭଟା 2.99% ନ ମିଲିଛେ। ତାପରେ ଦେଖୁନ୍, ବେଲପଡ଼ା ବ୍ଲକ୍‌ର ମଣ୍ଡଲ GP ବା ମଣ୍ଡଲ ପଞ୍ଚାୟତ 4.69% ଇନ୍ସୁରାନ୍ସ ମିଲିଛେ। ଲୁଇସିଙ୍ଗା ବ୍ଲକ୍‌ର GS Dunguripali ଯେନ୍ଟା କି 6.11% ଇନ୍ସୁରାନ୍ସ ମିଲିଛେ। ହେନ୍ତା ଲୁଇସିଙ୍ଗା ବ୍ଲକ୍‌ର ଦେଖୁନ୍, ସାରଗଡ଼ ଯେନ୍ଟା କି 8.78% ଇନ୍ସୁରାନ୍ସ ମିଲିଛେ। ଦେଖୁନ୍, ମୁରିବାହାଲ, ବେଲପଡ଼ା, ବେଲପଦର 19.45% ଇନ୍ସୁରାନ୍ସ ମିଲିଛେ। ତାର୍ ତଲକେ ଦେଖୁନ୍, ଯେନ୍ଟା ଅଛେ କି ପାଟନାଗଡ଼, ପାଟନାଗଡ଼ର ଯେନ୍ଟା କି ବାଲିପଟା 37.39% ଇନ୍ସୁରାନ୍ସ ମିଲିଛେ। ପାଟନାଗଡ଼ର ଦେଖୁନ୍, ବରପଦର 36.58%, ପାଟନାଗଡ଼ ବଥଲ୍ଲା 16.18%, ପାଟନାଗଡ଼ ଭଇଁସା 18.54%, ପାଟନାଗଡ଼ ଘସିଆନ 40.13%, ପାଟନାଗଡ଼ ଦେଖୁନ୍, ପାଟନାଗଡ଼ର ଯେନ୍ଟା କି ଖୁଣ୍ଟ ସମଲାଇ 38.70%, ପାଟନାଗଡ଼ ଖୁରସେଲ 37.79%, ପାଟନାଗଡ଼ ଉଲବା 25.76%, ପୁଇଁତଲା ଦୁର୍ଗାପାଲି 2.87%, ସଇଁତଲା ଆମପାଲି 20.99%, ସଇଁତଲା କଂସର 21.89% ଇନ୍ସୁରାନ୍ସ କ୍ଲେମ୍ ହେଇଛେ। ହେଲା, ଆପଣମାନେ ଇନ୍ସୁରାନ୍ସ ବାବଦରେ ଜାନଲେ, ଯେନ୍ଟା କି ଇନ୍ସୁରାନ୍ସର ହିସାବ ଦେଖୁନ୍ ଆପଣମାନେ କେନ୍ତା କରବେ। ଆପଣମାନେ ଯଦି 100% ଇନ୍ସୁରାନ୍ସ ସମାନ, ଯେନ୍ଟା କି 100% ଯଦି ଇନ୍ସୁରାନ୍ସ ହେଇଛେ, ତାହେଲେ 100% ସମାନ ଆପଣମାନେ, ଆପଣଙ୍କର ଯଦି ପଞ୍ଚାୟତ 100% ହେଇଛେ, ତାହେଲେ ଆପଣଙ୍କୁ ପୁରା ଏକଡ଼କ ଯେନ୍ଟା କି 30,000 ପାଖାପାଖି ଟଙ୍କା ମିଲିଯିବାର କଥା, ହେଲା। ଆଉ ଯଦି 50% ହେଇଛେ ବୋଇଲେ ଆପଣଙ୍କୁ 15,000 ଟଙ୍କା ଏକଡ଼କ, ପର୍ ଏକଡ଼ ମିଲବା। ଆଉ ଯଦି ଆପଣଙ୍କୁ ଯଦି ଯେନ୍ଟା କି ଇନ ଦେଖୁନ୍ 20% ହେଇଛେ, 20% ହିସାବେ ଆପଣମାନେ ଏକଡ଼କ ଯଦି 30% ହେଲା, 20% ହିସାବେ ଆପଣମାନେ 20 ବାଇ 100 ଗୁଣନ 30,000, ଓକେ, କରିଦେବେ, ତାହେଲେ ଆପଣମାନଙ୍କୁ ଏଟା କେତେ ଯେ ଆପଣଙ୍କ ହିସାବ ହେଇଯିବ, ଯେନ୍ଟା କି 300 ଗୁଣନ 20, ଯେନ୍ଟା କି 300 0 0, 300 ଗୁଣେ 600, 6,000, ଓକେ। 6,000 ଟଙ୍କା ଆପଣଙ୍କୁ 20% କି ମିଲବା। ଏନ୍ତା ହିସାବେ ଆପଣଙ୍କର ପରସେଣ୍ଟେଜ ହିସାବ କରିପାରବେ, ଆପଣଙ୍କର ପଞ୍ଚାୟତ କେତେ ପଡ଼ିଛେ, ସେ ହିସାବେ ଆପଣଙ୍କର ପରସେଣ୍ଟ ମଧ୍ୟ ହିସାବ କରିପାରବେ। ଓକେ, ତାପରେ ଦେଖମା ଚାଲୁନ୍, ଯେନ୍ଟା କି ଗୁଟେ ନୂଆ ନୋଟିସ୍। ବହୁତ ଷ୍ଟ୍ରାଇକ୍ କରିଥିଲେ ନୂଆଖାଇ ଛୁଟି କରାଯାଉ ବୋଲିକି, ନୂଆଖାଇକେ ଗୁଟେ ହଲିଡେ ଘୋଷଣା କରାଯାଉ ବୋଲିକି। ତାର ଗୁଟେ ଓଡ଼ିଶା ଗଭର୍ନମେଣ୍ଟର ଗୁଟେ ନୋଟିସ୍, ଯେନ୍ଟା କି ଦେଖୁନ୍ 29/8/2022ରେ ହେଇଛେ। The Government of Odisha has been pleased to declare under the explanation ଏତ୍କି ଯେନ୍ଟା କି 25। ଦେଖୁନ୍, ଏନ ଯେନ୍ ଅଛେ କି ଇମ୍ପୋର୍ଟାଣ୍ଟଟା, ଦେଖୁନ୍, ଅଲ୍ ବ୍ୟାଙ୍କ, ଯେନ୍ଟା କି ବ୍ୟାଙ୍କର ଖୋଲା ଥିଲା, ଯେନ୍ଟା କି ପବ୍ଲିକ ହଲିଡେ ବୋଲି ଏଟା ଗୁଟେ ନୋଟିସଟା ଆଇଛେ। ନୂଆଖାଇକେ ପବ୍ଲିକ ହଲିଡେ ହିସାବେ ଏଟା କରାହେଇଛେ। ତାପରେ ଦେଖୁନ୍, ଯେନ୍ ବ୍ୟାଙ୍କ ମାନେ ଓପନ୍ ହେବା ବୋଲି କୁହାହେଇଥିଲା, ସେଥିରେ ଷ୍ଟ୍ରାଇକ୍ ଚାଲିଥିଲା। ଅଲ୍ କ୍ଲୋଜ୍ ହେବା, ମାନେ ବ୍ୟାଙ୍କ ବି କ୍ଲୋଜ୍ ହେବା, ଯେନ୍ଟା କି 1 ସେପ୍ଟେମ୍ବର 2021, on the occasion of Nuakhai. Okay, Nuakhai ପର୍ବ ଉପଲକ୍ଷେ ସମସ୍ତ ବ୍ୟାଙ୍କ ଏବଂ ସରକାରୀ କିଛି ଛୁଟି ହେବା। ଓକେ, ସରକାରୀ ଅଫିସ, ବ୍ୟାଙ୍କ ସବୁ କିଛି ଛୁଟି ହେବା। ଏଟା ନୋଟିସଟା ଆସିଛେ। ତାପରେ ଦେଖୁନ୍, ବରଗଡ଼ ଡିଷ୍ଟ୍ରିକ୍ଟର ଯଦି ପରସେଣ୍ଟେଜ ଲିଷ୍ଟ ଆସିଯାଏ, ତାହେଲେ ଆପଣମାନଙ୍କର ପାଖକୁ ଖୁବ୍ ଶୀଘ୍ର ନେଇକିରି ଆସିମୁ। ଚାଲୁନ୍ ଦେଖମା PM କିଷାନର ଯେନ୍ ଅଛେ, ଆପଣମାନେ PM କିଷାନ ଯଦି e-KYC ନି କରବାର୍ ତାହେଲେ ପଇସା ନି ପଡ଼େ, ହେଲା। ନେକ୍ସଟ ପଇସା ଦେଖୁନ୍, ଇନ ପୁରା ଲେଖା, ଯେନ୍ଟାକି 31 ଅଗଷ୍ଟ 2022 ଲାଷ୍ଟ ଡେଟ୍ ଏ। ଆପଣମାନେ ନିୟରେଷ୍ଟ CSC centre ଯାଇକରି ବାୟୋମେଟ୍ରିକରେ e-KYC କରିପାରବେ କିମ୍ବା ନିଜେ ମଧ୍ୟ e-KYC କରବେ। ନିଜେ କେନ୍ତା କରବେ ଦେଖୁନ୍, ଯଦି ମୋବାଇଲରେ ଆଧାର କାର୍ଡରେ ମୋବାଇଲ ଲିଙ୍କ ଅଛେ ଆପଣଙ୍କର, ତାହେଲେ ନିଜେ କରିପାରବେ। ତଲକେ ଏନ୍ତା ସ୍କ୍ରୋଲ କରବେ, pmkisan.gov.in ନିକେ ଯିବେ କି ତାପରେ ତଲକେ ସ୍କ୍ରୋଲ କରବେ। ଦେଖୁନ୍, ଯେନ୍ଟାକି ମୋବାଇଲରେ ଆପଣମାନେ କରିପାରବେ, e-KYC ଲେଖା ଅଛି। ଦେଖୁନ୍, e-KYC mandatory ଏ, ଯେନ୍ଟାକି ଆପଣଙ୍କୁ କରବାର ଲାଗି ନେକ୍ସଟ କିସ୍ତିର ଲାଗି ଆପଣମାନେ e-KYC କରିଦଉନ୍। ଦେଖୁନ୍, e-KYC ଯେନ୍ ଲେଖା ଅଛି, e-KYC ନ ଆପଣମାନେ କ୍ଲିକ୍ କରବେ। ଆପଣମାନଙ୍କର ନିକେ ଗୁଟେ e-KYC ନିକେ କ୍ଲିକ୍ କଲା ପରେ ଆପଣଙ୍କୁ ଗୁଟେ ନୂଆ ସାଇଟ୍ ଓପନ୍ ହେବା। ବର୍ତ୍ତମାନ ଏ ସାଇଟ୍ଟା ଟିକେ ଇଟା ସର୍ଭର ଏରର ବତଉଛେ। ଯଦି ସର୍ଭର ଏରର ନାଇଁ ବତାଲା, ତାହେଲେ ଲାଷ୍ଟ ଡେଟ୍ କାଲିକେ କରିଦଉନ୍। ଯେନ୍ମାନେ ନାଇଁ କରବାର୍, ମୋବାଇଲ ଲିଙ୍କ ହିସାବେ ଆପଣମାନେ, ଯଦି ମୋବାଇଲ ଲିଙ୍କ ଅଛି ଆଧାର କାର୍ଡରେ, ତାହେଲେ ଆପଣମାନେ e-KYC କରିପାରବେ। ଯେନ୍ଟାକି ଆପଣଙ୍କୁ e-KYC ନ ଆପଣଙ୍କୁ କିଛି ନାଇଁ, ଆପଣଙ୍କର ମୋବାଇଲ ନମ୍ବର ମାଗବା। ପହିଲା ଆଧାର ନମ୍ବର ଦେବେ, ତାରପରେ ଦେଖିବେ ମୋବାଇଲ ନମ୍ବର ଦେବେ ଏବଂ ସେଣ୍ଡ OTP ନ କ୍ଲିକ୍ କରିକରି ଆପଣମାନେ OTP ଯେନ୍ ଯିବା ମୋବାଇଲକେ ମେସେଜଟେ, ସେ OTPଟା ଏଣ୍ଟର କରିଦେବେ। OTP enter କଲା ପରେ ସବମିଟ୍ ମାରିଦେବେ। ସବମିଟ୍ କଲା ପରେ ଆପଣଙ୍କୁ e-KYC Don ଲିଖବା। ଓକେ, ଆପଣମାନେ ଏଇ ହିସାବେ e-KYC କରିପାରବେ। ଲାଷ୍ଟ ଡେଟ୍ କାଏଲ୍ ଏ, ଜଲଦି କରିଦଉନ୍। ନେକ୍ସଟ PM କିଷାନର କିସ୍ତି ବହୁତ ଜଲଦି ଆସବା, ତେଣୁକରି ଆପଣମାନେ e-KYC କରିଦଉନ୍। ଧନ୍ୟବାଦ।